ଭୋଲେ ବାବାଙ୍କର ଦର୍ଶନ ସରଲା, ପାନି ଢାଲି ସାରଲୁ। ତାପରେ ଆସିକରି ନା ଆମର ତ କିଛି କାମ ନାଇଁ ଥି, ଆମେ ପୁରା ହାଲିଆ ହେଇଯାଇଥିଲୁ ଲାଇନ୍ ଲାଗିକରି। ତ ସେଥିଲାଗି ନା ଏନ୍ତା 2 ମିନିଟ୍ ଖଣ୍ଡେ ପାରାୟଣ ଟିକେ ଦେଖିଲୁ, ବାକି ଭଲ ଲାଗୁଥିଲା। ଆଉ ଟିକେ ଟାଇମ୍ ବି ଦେଖିବାର ଲାଗି ଇଚ୍ଛା ଥିଲା। ସେନେ ପୁରା ଅନଲିମିଟେଡ୍ ପାରାୟଣ ଚାଲୁଥିଲା। ଏଇଟା ହଉଛି ବେଲଖଣ୍ଡି ମନ୍ଦିରରେ। ଆପଣମାନେ ଯଦି ପ୍ରିଭିୟସ୍ ଭିଡ଼ିଓ ଦେଖିଥିବେ, ନିଶ୍ଚୟ ଜାଣିପାରୁଥିବେ। ତ ସେନେ ପାରାୟଣ 2 ମିନିଟ୍ର ମାତ୍ର ଦେଖିଲୁ। ଆଉ ପାରାୟଣର ଗାୟିକା କିଏ ମୁଇଁ କନଫ୍ୟୁଜ୍ ଅଛେ, ସାୟଦ ମୋନାଲିସା ମହାପାତ୍ର କି ଏନ୍ତା, କନଫ୍ୟୁଜ୍ ଅଛେ ବୋଲିକରି ମୁଇଁ ନାଁ ନି କହେବାର୍ ବୋଲେ ତ। ବାକି ମତେ ଭଲ୍ ଲାଗ୍ସି ପାରାୟଣ ଶୁନଲେ। ଆଉ ମାନେ ଭଲସେ କହେବେ କି ଭଲ୍ ଗୀତ, ଭଲ୍ ସୁରତାଲ ଥିବା ବେଲେ ଭଲ୍ ଲାଗ୍ସି। ଆଉ ମୋର୍ ମାଉସୀ ଆଉ ମୁଇଁ କିନା ଏନେ ସପିଂ କରିଥିନୁ ଗୋଟେ ଜିନିଷ ବୋଲେ ଖୁଜୁଥିନୁ ବେଲେ ତ, ଯେନ୍ଟା କି ଆମେ ଚନ୍ଦନର ଟିକା ନି ସେ ଲଗାସନ୍ ନି ସେ ସେଟା। ଆଉ ଏଇଟା ମୋର୍ ମାଉସୀ ଗଦା ଦୁଇଟା କିନଲେ, ଛୋଟ ଛୋଟ ଲକେଟ୍ ନି ପିନ୍ଧସନ୍ କେ ଛୁଆମାନେ, ତ ସେନ୍ତାଟା। ଆଉ ସେ ଚନ୍ଦନ ଟିକା ଯେନ୍ଟା କହୁଥିଲି, ସେଟା ସେ ଯେନ୍ ତ୍ରିଶୂଳ ଓମ୍‌ର ଯେନ୍ ଟିକା ନି ଲଗାସନ୍ କେ ଚନ୍ଦନରେ, ତ ସେଟା ଆମେ ଖୁଜୁଥିନୁ। ତ ସେ କହେଲେ କି ସରିଗଲା ନା କହେଲେ, ଗୋଟେ ଦୁକାନରେ ହିଁ ଥିଲା ପରେ, ତ ସରିଗଲା ନା କହେଲା କେ ମନଟା ବହୁତ ଦୁଃଖ ଲାଗଲା। ଆନବାର ବହୁତ ଇଚ୍ଛା ଥିଲା, ମୋର ତ ସ୍ପେଶାଲି ବହୁତ ଇଚ୍ଛା ଥିଲା, ମୋର୍ ମାଉସୀଙ୍କର ବି ବହୁତ ଇଚ୍ଛା ଥିଲା। ଆମେ ଦୁଇ ଲୋକ ଯାକ ଏଇଟା ସେଟା ଏକା ଖୁଜୁଥିନୁ। ଆଉ ଏଇଟା ଦୀପ ମାନେ ଦେଖୁଥିନୁ। ତାପରେ ମୁଇଁ କହିଲି ତ ଏନ୍ତା ଦୀପ ତ ମୁଇଁ ରଖିଛେଁ ବୋଇଲି। ଆଉ ଗୋଟେ ପଦ୍ମ ଫୁଲର ଧୂପଦାନୀ ଥିଲା, ତ ସେଟା ବି ମୁଇଁ ରଖିଛେଁ ବୋଲିକିନା କହିଲି। ମାଉସୀ ନେବି ଯେ ଭାଙ୍ଗି ଭାଙ୍ଗି ଯିବା ଏତେ ଧୁଟା କଟା, ଫିର୍ ଚଗାଁ କିନି ଚଗାଁ, ଫିର୍ ବାଇକରେ ଯିବେ, ଡିକିରେ ରଖିବେ, ଭାଙ୍ଗି ଯିବା ବୋଇଲେ, ଆଉ ସେ ନାଇଁ ବୋଇଲେ। ଆଉ ଏନେ ବହୁତ ସାରା ଜିନିଷ ଥିଲା। ଆଉ ଇ ଭିଡ଼ିଓଟା ନା ମୋର୍ ପତିଦେବକୁ କର ବୋଲିକରି କହିଲି ବେଲେ ଆମର ସାହୁ ବାବୁଙ୍କୁ, ଦେଖୁଛ ତ କେନ୍ତା ଭିଡ଼ିଓ କରିଛନ୍, ଇଆଡ଼େ ସିଆଡ଼େ କରି କରି କରିଛନ୍। ଆଉ ଏବେ ଚାଲ, ପେଟରେ ଭୋକ ଲାଗଲା ନା, ଚୁହା ଦୌଡ଼ିଲା ନା, କିଛି ଖାନା ଖାଏମା। ଇନେ ଥିଲା ମଥୁରା କେକ୍, ତାର୍ ସଙ୍ଗେ ମାନେ ସେ ଯେନ୍ ସିମଲା ଲଙ୍କାକେ ଛାଣି କରି ନା ବିକସନ୍ କେ, ତ ସେଟା ଥିଲା। ଆଉ କାଣା କାଣା ବି ଥିଲା, ପକୁଡ଼ି ଥିଲା, ତ ବହୁତ ଭେରାଇଟି ଥିଲା, ଯେନ୍ଟା କି ଆମେ ସୋମବାରେ ନାଇଁ ଖାଉଁ। ସୋମବାରେ ବସ୍ ଓନ୍ଲି ମଥୁରା କେକ୍ ଖେଲେ କିଛି ପ୍ରୋବ୍ଲେମ୍ ନାଇଁ ଆସେ, ବେଲେ ସେଟା ଓନ୍ଲି ମଇଦାରେ କରାହେଇଥିସି ଆଉ ଚିନି ପାଉଡରରେ ବୁଡ଼େଇ କରି ତାକେ ଦିଆଯାଏସି ବୋଲେ ତ। ତ ସେଥିଲାଗି ନା ମୁଇଁ ମଥୁରା କେକ୍ ଚାଲ ଖାଏମା, ସେନେ ତ କିଛି ନାଇଁ ପଡ଼େ। କହିଲି ମୋର୍ ମାଉସୀକେ ଯେ ମାଉସୀ, ମଥୁରା କେକ୍ ଖେଲେ ଚଲବା କେଁ? ବୋଲେ କି ହଁ ଚଲବା, ଚାଲ ଖାଏମା ବୋଇଲି। ଆଉ ହେଟା ଖାଇ ଆସିଥିଲୁ। ଆଉ ପପୁ ଭାଇ ମାନେ ସେ ସିମଲା ଲଙ୍କା ଛାଣଲାଟା ସେଟା ଖାଇଥିଲେ। ଆଉ ସତ୍ କଥା କହିବି ନା, ମୋର୍ ମାଉସୀ ଖାଇଲେ, ମୁଇଁ ଖାଇଲି, ମୋର୍ ମଉସା ତ ନାଇଁ ଖାଇ। ଆଉ ଇ ଟୁନୁ ଭାଇ ତ ଅଲରେଡ଼ି ଖାଇ ସାରିଥିଲେ ନା, ସେ ଠାକୁରଙ୍କର ଦର୍ଶନ ଏକା ନାଇଁ କରି ଯାଇ ଇଟା ସେଟା ବହୁତ ଭେରାଇଟି ଖାଇଥିଲେ। ଆଉ ମୋର୍ ପପୁ ଭାଇ ସିମଲା ଲଙ୍କା ଫ୍ରାଏ ଖାଇଥିଲା। ବାକି ସାହୁ ବାବୁଙ୍କୁ ନା କିଛି ବି ନାଇଁ ମିଳିଥି। ବୋଇଲେ ସିମଲା ଲଙ୍କା ମାନେ ଇଟା ନା ଖାଉଁ କି ନାଇଁ ଆମେ ସୋମବାର ଦିନ। ମଥୁରା କେକ୍ ଖାଇବା ଲାଗି ଯାଇଥିଲୁ, ଯେନ୍ଟା କି ସରି ଯାଇଥିଲା ନା। ତ ମୋରଟା ଗୋଟେ ଗୋଟେ ଭାଗ ବଣ୍ଟା କରି କରି ସମସ୍ତେ ଖାଇଦେଲୁ। କାଣା କହେବ? ତ ଚାଲ ଏବେ ଆଗକେ ଆଗକେ ଭିଡ଼ିଓ ଦେଖ। ଆମେ ଏବେ ଯାଉଛୁ, ମାନେ ଇନୁ କାଣା ବେଲଖଣ୍ଡିନୁ ପୂଜା ପୂଜି ସରାଲୁ, ଆଉ ପୁଟିଗାଁ ମନ୍ଦିର ଯାଉଛୁ। ଫିର୍ ଥରେ ବେଲଖଣ୍ଡିକେ ଆସମୁ ଆଉ ସପିଂ କରମୁ। ତ ରସି ଫ୍ରେଣ୍ଡସ୍ ମାନେ, ପୁଟିଗାଁ ପହଞ୍ଚିଲେ ଆପଣଙ୍କ ସାଙ୍ଗେ ଦେଖା ହଉଛେ। ପାଇରି ଏନ୍ତା ହିଁ କରୁଛନ୍ତି। ତ ବର୍ତ୍ତମାନ ଆମେ ଆସିକରି ପହଞ୍ଚି ଯାଇଛୁ ପୁଟିଗାଁର ଶିବ ମନ୍ଦିରରେ। ତ ଏଇଟା ସାହୁ ବାବୁ, ଜଣେ ଦାଦା ଅଛନ୍ ଆମର ରିଲେଟିଭ୍ସ ବୋଲେ ତ ମୋର ମାନେ ଘରର ଏକା, ତ ଦାଦା ହେବେ ବେଲେ ସାହୁ ବାବୁଙ୍କଠୁ ଏଜ୍‌ରେ ବଡ଼ ହେଇନି, ତ ସେଥିଲାଗି ତ ମୋର ଡେଢ଼ ଶ୍ୱଶୁର ଲାଗବେ। ତ ସେନ୍ତା ସେ ଆମକୁ ବାର ବାର ଫୋନ କରିଥିଲେ, ଜଲ୍ଦି ଆସ, ଜଲ୍ଦି ଆସ, ଜଲ୍ଦି ଆସ ବୋଲିକରି। ବାକି ଆମେ ବେଲଖଣ୍ଡିରେ ଟିକେ ଟହଲି ବୁଲି ଇଆଡ଼େ ଖାନା ପିନା କରିଗଲୁ ଟିକେ, ମଥୁରା କେକ୍ ଇଟା ମାନେ ସବୁ ହେଇକରି ଆମେ ଟାଇମ୍ କରିଦେଲୁ, ଏଟା 3 ବାଜିଗଲା ନା। ତ ଇନେ ଜଣେ ଜଲସିଆ କରିଥିଲେ ବୋଲେ ତ, ବାକି ଭୋଗଟା ମନ୍ଦିରରୁ ଦିଆ ହଉଥିଲା। ତ ଭୋଗରେ ନା ବହୁତ ଜିନିଷ ଥିଲା, ଯେନ୍ଟା କି ଭାତ, ଡାଲି, ମିକ୍ସ ତରକାରୀ, ଖଟା, ତାପରେ ସାଲାଡ, ସବୁ ଆମେ ଖାଇକିନା ଆସିଲୁ। ବହୁତ ଖୁସି ଲାଗଲା। ଆଉ thank you so much ଦାଦା, ଆମର ଲାଗି ଏତେ ବଢ଼ିଆ ପ୍ରିପାରେସନ୍ କରାହେଇଥିଲା। ଆମେ ବୋଲିକନି ବହୁତ ଲୋକ ସେନେ ଖାଇଥିଲେ, ବହୁତ ଲୋକ, ବହୁତ ଭଲ ଲାଗଲା। ଆଉ ଭୋଗ ଭାତ ତ ଆପଣମାନେ ଜାଣିଛନ୍ କେତେ ଭଲ ଲାଗ୍ସି। ତାପରେ ଏଇଟା ଆମେ ମନ୍ଦିରକେ ଫିର୍ ଗଲୁ, ପାଣି ଢାଲନୁ, ସବୁ ପୂଜା ପାଠ ଖାନା ପିନା ସରିଲା ପରେ ଫିର୍ ଥରେ ବେଲଖଣ୍ଡି ମନ୍ଦିରକେ ଆସଲୁ ସପିଂ କରବା ଲାଗି। କେନ୍ ବସି ଯାଉଛୁ? ନିଅ ପଛାଡ଼ି କରି। ଚୌକା ଯିବୁ କା ତୁଇ, ଚୌକା ଯିବୁ। ଆଗେ ଚଲ, ଏ ରହ, ନାଇଁ ଚଲ ତା। ତ ପୁଟି ଗାଁରେ ଆମର ପୂଜା ପାଠ ସରିଗଲା, ଖାନା ପିନା ସରିଗଲା। ଆମେ ଫିର୍ ସେ ମାନେ ସାହୁ ବାବୁଙ୍କୁ ପୁରା କହିକିନା ମୁଇଁ ଆସିଥିଲି ଯେ ଫିର୍ ସେ ଯଦି ଆମେ ବେଲଖଣ୍ଡିର ଦୁକାନକେ ଆସ୍ମା ବେଲେ ଯିମା କହିଲେ ସେ କହେ, ହଁ ଆସ୍ମା, ଚାଲ ଯାଉ ଆଗ ଖାଇ ପିଇକିରି ଆସ୍ମା। ମୋର୍ ମଉସା ବି ହେନ୍ତି ବୋଇଲେ, ତାପରେ ବୁଲୁଥିବ ନା କହିଲେ। ତ ଏଇଟା ଆମେ ଫିର୍ ସେ ଆସ୍ଲୁ, ଆଉ ଇନେ ଆମେ ସେ ଜିନିଷ ହିଁ ଖୋଜୁଥିଲୁ, ଚନ୍ଦନର ଷ୍ଟିକ୍ ଲଗାଇବାଟା ବୋଲେ। ତ ସବୁ ଜାଗାରେ ଖୋଜଲୁ ଯେ ସବୁ ଜାଗାରେ କହିଲେ କି ଜଣଙ୍କର ଦୁକାନରେ ହିଁ ବିକ୍ରି ହେସି। ତ ସେ ଜଣକ କହିଲେ କି ଦୁଇ ତିନିଟା ଅଛେ, ମୁଇଁ ଖୋଜୁଛେଁ ବୋଇଲେ। ତ ସେଟା ଆମେ ତାପରେ ଦୁକାନ ସବୁ ବୁଲୁଥିଲୁ, ବାକି କାଁ କରବ, ଦୁର୍ଭାଗ୍ୟବଶତଃ ସେ ଦୁଇ ତିନିଟା ଆମକେ ନାଇଁ ମିଲଲା। ତ ସେଥିଲାଗି ନା ବହୁତ ମନ ଦୁଃଖ ଲାଗଲା, ସରି ଯାଇଛେ କହିଲେ ସେ ଭାଇନା। ଆଉ କେନ୍ ଦୁକାନରେ ବି ନାଇଁ ରଖନ୍, ଓନ୍ଲି ମୁଇଁ ଏକା ରଖ୍ସି, ଅର୍ଡର କରି କରି ଆନସି ବୋଲିକରି କହୁଥିଲେ। ଆଉ ଆପଣମାନେ ଯଦି ବେଲଖଣ୍ଡି ଯାଇଛନ୍ ନେ ସେକେଣ୍ଡ ନିଶ୍ଚୟ ଜାଣୁଥିବେ ଯେ କେତେ ସାରା ଦୁକାନ ଏବେ ହେଇଗଲା ନା। ଆଗ ମୁଇଁ ଯେତେବେଳେ ମୋର୍ ବାହାଘର ବେଲେ ନା ସେକା, ମାସେ 2 ମାସ ହେଇଥିଲା ବେଲଖଣ୍ଡି ଯାଇଥିଲି, ସେତେବେଳେ ନା ଗୋଟେ ଦୁଇଟା ମାନେ ଛୋଟିଆ ଛୋଟିଆ ଝୁପଡ଼ି ଟାଇପର ଦୋକାନ ଥିଲା। ବାକି ଏବେ କାଣା କଲେ ନା ପୁରା କେବିନ କରିଦେଲେ ନା, ଏକ୍ସଟ୍ରା ଏକ୍ସଟ୍ରା କରିଦେଲେ ନା, ମନ୍ଦିର ବାହାରେ ବହୁତ ସାରା ଦୋକାନ। ତ ଇ ଭାଇନାଙ୍କର ଦୋକାନରେ ଏକା ସେ ଷ୍ଟିକଟା ରଖସନ୍। ବାକି କାଣା ହେଲା ନା, ନାଇଁ ମିଲଲା, କାଁ କରବା ଆଉ। ଆଉ କେବେ ଗଲେ ନିଶ୍ଚୟ ନେଇକରି ଆସମୁ। ମୋର୍ ମାଉସୀଙ୍କର ବି ମନ ଦୁଃଖ ହେଲା, ମୋର୍ ବି ମନ ଦୁଃଖ ହେଲା। ତ ଏଇନେ ଆମେ କିଛି ଜିନିଷ କିଣଲୁ, ଯେନ୍ଟା କି ଗୋଟେ ଛୋଟିଆ ପ୍ଲେଟ୍, ଭୋଗ ଦେବା ଲାଗି ଠାକୁରଙ୍କୁ, ଆଉ ଚଉଁରାଟେ ବୋଲେ ତ ମୁଇଁ ଆନଲି, ଆଉ ଦୁଇଟା ଛୋଟ ଛୋଟ ପିତ୍ତଲର କଟୋରା, ଯେନ୍ଟା କି ଖିରି ଫିରି କି ଅଧିକାଂଶ ହଲୱା ଫଲୱା ଦେବା ଲାଗି ଠାକୁରଙ୍କୁ ସେଟା ଆନଛେ, କି ଖିଚଡ଼ି କରବ, ସାଇ ଗୁରୁବାର ତ ମୁଇଁ ସବୁବେଳେ କରସି, ଖିଚଡ଼ି ଫିଚଡ଼ି ଦେଲେ ବି ବହୁତ ବଢ଼ିଆ ହେବା। ତ ସେଥିଲାଗି ସେଟା ଦୁଇଟା ଆନଲି, ମୋର୍ ଲାଗି ଗୋଟେ ଆଉ ମୋର୍ ମାର୍ ଲାଗି ଗୋଟେ। ଏବେ ତ ଆମର ଆସୁଛେ ନୂଆଖାଇ, ତ ନୂଆଖାଇରେ ବି ଖିରି ଦେଲେ ବହୁତ ବଢ଼ିଆ ହେବା ବୋଲିକି ଭାବିକରି ଏକା ମୁଇଁ ଆନଲି। ତାପରେ ଏଇଟା ଆମେ ଆସଲୁ ଆଇସ୍କ୍ରିମ୍ ଖାଇବା ଲାଗି। ଆଇସ୍କ୍ରିମ୍ଟା ବି ନା ଆମକୁ ଭଲ୍ ଫ୍ଲେଭର ନାଇଁ ମିଲି, ଯେନ୍ଟା କି ମୋର୍ ଫେଭରେଟ୍ ହଉଛେ ଚକୋଲେଟ୍ ଫ୍ଲେଭର, ଆଉ ଏଇଟା ଭ୍ୟାନିଲା ଫ୍ଲେଭରରେ ମନ ବୁଝେଇବା ଲାଗି ପଡୁଛେ। ଆଉ ସେ ପାଖରେ ବି କିଛି ଛୋଟିଆ ଛୋଟିଆ ଦୋକାନ ଥିଲା, ଯେନେ କି କିଛି ଛୋଟିଆ ଛୋଟିଆ ଜିନିଷ ମୋର୍ ମାଉସୀ କିଣଲେ। ଆଉ ମୁଇଁ ଯାହା ବି ଛୋଟିଆ ଜିନିଷ କିଣିଛେ ନା, ନେକ୍ସଟ ବ୍ଲଗରେ ଆପଣଙ୍କୁ ନିଶ୍ଚୟ ଦେଖାବି। ଆଉ ଏନ୍ତା ହିଁ ଆମର ଦୁଃଖରେ ସୁଖରେ ବାବା ଧବଳେଶ୍ୱରଙ୍କର ଦର୍ଶନ ହେଇଗଲା। 11ଟା ଲାଇନରେ ଆମେ ଲାଗିକରି ଯାଇକରି 4 ଘଣ୍ଟା ସମୟ ଲାଇନ ଲାଗିକରି ଆମେ ଠାକୁରଙ୍କର ଦର୍ଶନ କଲୁ, ଭୋଲେ ବାବାଙ୍କର ଦର୍ଶନ କଲୁ। ସେଥିଲାଗି ନା ବହୁତ ବହୁତ ଖୁସି ଲାଗୁଥିଲା। ତ ରହିଲି ଫ୍ରେଣ୍ଡସ୍ ମାନେ, ଆଜିର ବ୍ଲଗଟା ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ ବକ୍ସରେ ନିଶ୍ଚୟ ଜଣାବେ। ରହିଲି, ଓମ୍ ସାଇରାମ, ଓମ୍ ନମଃ ଶିବାୟ। ଦେଖା ହେମା ନେକ୍ସଟ ବ୍ଲଗରେ।